କଥା ରେ ବନି। କାଁ କଥା ରେ? ସଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍ବତ୍। ଆଚ୍ଛା, ଆଚ୍ଛା। ସଭାୟଂ ବସୁଧାଗାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ସତେ। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। ବାକ୍ୟ କେନ୍ଟା ର? ସତ୍ୟ, ଶାନ୍ତି, ଦୟା। ଆରେ ମତେ ଗୁଟେ ଦିଅ ଚୁମ୍ମା। ଚୁମା ଦେଇ ହଉଛେ, ତାର ବହୁନେ ଚୁମା ହେଇ ଦେଇ ହେଇ ହେଇ କରି ଶୁଖି ଗଲାନ। ହେନ୍ତା କାଏ? ହେ ଯେନ୍ ଚେୟାରରେ ବସି ଯେନ୍ ହେତା କନୁ ନେବୁ ଯା ଧୁମା ହବୁ। ସତେ କାଁ ଗୋ ମାମୁ? ହଁ। ହେଟା ମୋର୍ ଦିଅର ଆଏ ଯେ ନା ଗୋ। ହେନ୍ତା କାଏ? ନମ୍ବର ହେବା। ହେଲେ ଗୁଟେ କଥା, ହଁ। ସମୁଦ୍ର ପାରି ହେବା ଲାଗି ଗଲେ ନୌକା ଦରକାର। ନୌକା? ନୌକା ବୋଲନ୍ତେ ଯେ ନାବ କିମ୍ବା ଡଙ୍ଗା। ହେଲେ ଏଇ ସଭା ସମୁଦ୍ରରେ ପାରି ହେବା ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ମା, ଏଇ ସଭା ସମୁଦ୍ରରେ ପାର ହେବା ଲାଗି ଗଲେ ଲୋ ବହୁ ମୁଡ଼ ଗାଜି କିରି ଗୁଡ଼ ଟେକି ଦେଲେ। ହଁ, ମୁଡ଼ ଗାଜି କିରି। ତାର ମନେ ମନେ, ତାର ମନେ ମନେ ମୁଡ଼ ଗାଜି କିରି ଗୁଡ଼ ଟେକୁଛେ। ତମକୁ କାଁ ହଲା ଯେ ବାଧୁଛେ? କାହାକେ ବି ବାଧା ହୁଏ ଆର୍ କାହାକେ ହେବା? କାଁ ହେଲା ଯେ କହ ତ? ହେଟା ଆମର ବାବା ମାନେ ହେନ୍ତା ଟେକାସନ୍। କେନ୍ତା କରସନ୍? ବୋଲେ, ମହିମା ବୋଲସନ୍। ଟେକାମି ବୋଲୁଛେ ଆର୍ ଏନ୍ତା ତମର ଏନ୍ତା ମାତା ମାନେ। ହଁ। ଆଗାଡ଼ିଆ ଟେକଉଛନ୍। ହେନ୍ତା କାଏଁ? ହେଟା ଭଗବାନକୁ ଯିଏ ପ୍ରାର୍ଥନା କରୁଥିସି କିମ୍ବା ଦୀକ୍ଷା ନେଇଥିସନ୍, ପ୍ରଭୁଙ୍କୁ ଅନେକ ପ୍ରକାରରେ ସୁମରଣା କରାଯାଏସି କିମ୍ବା ଦର୍ଶନ ମୁଡ଼ିଆ କରସନ୍, ହେଟା ଜାନିଛ କି ନି? ହେଲେ ମାମୁଁ ଗୋ, ସଭା ସମୁଦ୍ର ପାରି ହେବାର ଲାଗି ଗଲେ ଗୋଟିଏ ନତମସ୍ତକ ଦରକାର, କିମ୍ବା କଳି ଯୁଗରେ ପାରି ହେବାର ଲାଗି ଗଲେ କେନ୍ ନତମସ୍ତକ ଦରକାର ଜାନିଛ? କବି ପଦଟିଏ ଲେଖିଛନ୍। ଏ ବା, ତମର କୁବି କାଁ ବୋଲଛେ କୁବି? କାଁ ବୋଇଲେ ଜାନିଛ? ହରି ନାମୈବ, ହରି ନାମୈବ, ହରି ନାମୈବ କେବଳମ୍। କଳୌ ନାସ୍ତବ୍ୟ, ନାସ୍ତବ୍ୟ, ନାସ୍ତବ୍ୟ ଗତିରନ୍ୟଥା। ଆଚ୍ଛା। କଳି ଯୁଗରେ କେବଳ ପାରି ହେବାର ଲାଗି ଗଲେ ସେଇ ହରି ନାମ ଶବ୍ଦ ଜପି କରି ଆମକୁ ଆଗକେ ଯିବାର ପଡବା। କେନ୍ତା ପ୍ରକାର ଯିମା ଜାନିଛ? ଧୀରେ ଧୀରେ। ମନ ଭଜରେ ଆର ହରେ କୃଷ୍ଣ ହରେ ରାମ। ଯିମା ତାହେଲେ ଗୋ ମାମୁଁ। ମନ ଭଜରେ ଆର ହରେ କୃଷ୍ଣ ହରେ ରାମ। ମନ ଭଜରେ ଆର ହରେ କୃଷ୍ଣ ହରେ ରାମ। ଆର ଯେଉଁ ନାମ ଧରିଲେ ନ ଦଣ୍ଡେ କାଳ ଯମରେ ପାଗଳା ମନରେ। ଆର ଭଜୁଥିବ କୃଷ୍ଣ ନାମ। ମନ ଭଜରେ ଆର ହରେ କୃଷ୍ଣ ହରେ ରାମ। ମାମୁଁ ଗୋ, ସେଥିଲାଗି କଥାରେ ଅଛି। କାଣା ଅଛି? ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ନାମ ବ୍ରହ୍ମ ବିନୁ ମନ ନାହିଁ ପ୍ରତିକାର। ସତେ ଗୋ ମାମୁଁ, ଆରେ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ଆରେ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ଆରେ ନାମ ବ୍ରହ୍ମ ବିନୁ ମନ ନାହିଁ ପ୍ରତିକାର ରେ ପାଗଳା ମନରେ। ଆର ଭଜୁଥିବୁ ରାମ ନାମ। ମନ ଭଜରେ ଆର ହରେ କୃଷ୍ଣ ହରେ ରାମ। ଆଏ ଗୋ ମାମୁଁ, ମୋର୍ ମୋର୍ ବୋଲିକରି ଯେନ୍ ସବୁ ଘାଣ୍ଟି ହଉଛୁ, ଇଟା ମୋର୍ ଧନ ସମ୍ପତ୍ତି, ଇଟା ମୋର୍ ଜମିନ ବାଡ଼ି, ଇଟା ମୋର୍ ଛୁଆ ପିଲା, ମୋର୍ କୁଟୁମ ବାଟୁମ ବୋଲିକରି ଯେନ୍ ମାୟା ସଂସାରରେ ଘାଣ୍ଟି ହଉଛୁ, ମିଛ ମାୟା ସଂସାର। ଆର୍ କେହି ନୁହେଁ କାହାର। ନାଇଁ କାଁ? ସତେ ଆସିଛୁ ଯେନ୍ତା ଏକଲା ହେଇକରି ମାତାର ଗର୍ଭରୁ ଉଲଗ୍ନ ଅବସ୍ଥାରେ ଆସିଛୁ। ହେନ୍ତା ଗଲା ବେଲେ ବି ଉଲଗ୍ନ ଅବସ୍ଥାରେ ବଟା ବି ଇଟା ମାନେ କିଛି ନାଇଁ ଦିଅନ୍, ଜାନଛ କି ନି? ଏ ମା ଗୋ, ଇଟା ଆମର୍ ଘରର ଲୁକେ ପିନ୍ଧାନି କରିଛନ୍ ମା ଗୋ। ପିନ୍ଧାନି କଲାଟା ବି ନାଇଁ ଦିଅନ୍। ଉଲଗ୍ନ ଅବସ୍ଥାରେ ନେବେ, ଆର୍ କେନ୍ତା କରିବେ ତମକୁ ନେବେ ଆର୍ ଦୁହି ଜଣକୁ ପୁଡ଼େଇ ଦେବେ ମରିଗଲେ ବୋଇଲେ। ମତେ ପୁଡ଼ା ପୁଡ଼ି ବୋଇଲେ ବଡ଼ା ଡର ଲାଗ୍ସି କେନ୍ତା ଯେ। କେନ୍ତା କରବେ ସେ? ମତେ ପୁଡ଼ା ପୁଡ଼ି ବୋଇଲେ ମତେ ବଡ଼ା ଶୀତ ଲାଗ୍ସି। କାଁ ହେଲା ଯେ ନିଆଁକେ ଡରସ? ଯେ କେନ୍ତା କରବେ ସେ ତମକୁ ନାଇଁ ପୁଡ଼ାନ୍ ଯେ? ଆମକୁ କେନ୍ତା କରବେ ଜାନିଛ? ହଁ। ଆମକୁ ଖାଲରେ କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେବେ। ତାରପରେ? ତମ ନିନିକେ ଛେତକା କରି ପକେଇ ଦେବେ ଆର୍ ମତେ ହାମା କରି ପକେଇ ଦେବେ। ଆର୍ ଦୁଇଟାକୁ ଢାପି ଦେବେ, ଏକା ସାଙ୍ଗେ ଜୀବନଟା ଯିବା ଆମର। ନା ରେ। ତାପରେ ପଟ୍ଟ ହେଇକିନି ମରବ। ପଟ୍ଟ ହେଇ ମରି ନାଇଁ ଯିମୁ। କେନ୍ତା କାଏଁ? ଆର୍ କାଁ କରମୁ, ହେ ଭିତରେ ଗାଡ଼େ, ଗାଡ଼ ଭିତରେ ଥିମୁ ନା। ହେନ୍ତା ନାଇଁ ସୁଗୋ ମାମୁଁ। ସତେ କାଏଁ? ହେତିଲାଗି ମୁଇଁ କହୁଛେଁ। ଆର୍ ମୋର୍ ମୋର୍ ବୋଲି କରି ତୋର୍ ସରିଗଲା ନ ଦିନ। ଇ ମିଛ ମାୟା ଜାଲେ ପଡ଼ି କରି ସେ ହରି ନାମକେ ଭୁଲି ଗଲୁନ। ଆରେ ମୋର୍ ପାଗଳା ମନ, ଭଜୁ ଥାରେ ହରି ନାମ। ମାମୁଁ ଗୋ, ସେଥିଲାଗି କହୁଛେ ଗୋ ପିଲା, ଆର୍ ମୋର୍ ମୋର୍ ବୋଲି କରି ତୋର୍ ସରିଗଲା ନ ଦିନ। ମୋର୍ ମୋର୍ ବୋଲି କରି ତୋର୍ ସରିଗଲା ନ ଦିନ। ମିଛ ମାୟା ଜାଲେ ପଡ଼ି କରି, ମିଛ ମାୟା ଜାଲେ ପଡ଼ି କରି ହରି ନାମକେ ଭୁଲି ଗଲୁନ। ଆରେ ମୋର୍ ପାଗଳା ମନ, ଭଜୁ ଥାରେ ହରି ନାମ। ଆରେ ମୋର୍ ପାଗଳା ମନ, ଭଜୁ ଥାରେ ହରି ନାମ। ଆରେ ମୋର୍ ପାଗଳା ମନ, ଭଜୁ ଥାରେ ହରି ନାମ। ମାମୁଁ ଗୋ, ହେଲେ ନନିଲୋ, ସେଇ ଜୟକୃଷ୍ଣ ଭୋଇ ଏବଂ ରମାକାନ୍ତ ଭୋଇ, ସେଇ ଭାଇମାନେ ଆସି କଳାର ସମ୍ମାନ କରିଛନ୍। ସେଇ ମା ଜଗତ ଜନନୀ ମହିଷାମର୍ଦ୍ଦିନୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍। ବୋଲ ଆନନ୍ଦି କୁମାର। ଆଉର ବାରି, ହେଲେ ଯେତେବେଲେ ଗୋଟିଏ ଶିଶୁ ତାର ମାତାର ଗର୍ଭରୁ ବାହାରସି କିମ୍ବା ଭିତରେ ଯେତେବେଲେ ଆଗରୁ ଥିସି, ପ୍ରଭୁଙ୍କୁ ଡାକୁଥିସି, "ପ୍ରଭୁ ଭଗବାନ, ମତେ ବାହାର ଦୁନିଆକେ ବାହାର କରିଦେ, ପ୍ରଭୁଙ୍କର ନାଁ ଗାଇମି, ସତ୍ ଧର୍ମରେ ଯିମି, ଅଧର୍ମ ପଥରେ ନାଇଁ ଯା" ବୋଲିକରି ପ୍ରଭୁଙ୍କର୍ନୁ କର୍ଣ୍ଣ ମନ୍ତ୍ର ପାଇଥିସି। ହେଲେ ଯେତେବେଲେ ବାହାରି ଆସି ଅଧର୍ମ କାମ କରସି ଲୋ ବନି, ଜାନିଛ କି ନି? ସେଥିଲାଗି ମୁଇଁ କହୁଛେଁ, ଆର୍ ସୋର୍ କର୍ ଥରେ ମନରେ ତୁଇ ଗର୍ଭ ଜ୍ଞାନର କଥା। ଆର୍ କେନ୍ କରମ ତତେ କରବା ଲାଗି ପଠେଇଛନ୍ ଜଗତ କରତା। ଆର୍ ସୋର୍ କର୍ ଥରେ ମନରେ ତୁଇ ଗର୍ଭ ଜ୍ଞାନର କଥା। ଆର୍ କେନ୍ କରମ ତତେ କରବା ଲାଗି ପଠେଇଛନ୍ ଜଗତ କରତା। ଇ ଜୀବନଟା ଛାଡ଼ି ଯିବା ତୋର ଜଗତ ଲୀଳା ସାରି। ଥରେ ଗଲେ ଭଜୁଥାଏ ତି ରାମ କୃଷ୍ଣ ହରି। ମିଛ ମାୟା ଜାଲେ ପଡ଼ି କରି, ମିଛ ମାୟା ଜାଲେ ପଡ଼ି କରି ହରି ନାମକେ ଭୁଲି ଗଲୁନ। ଆର୍ ହରି ନାମକେ ଭୁଲି ଗଲୁନ। ଆରେ ମୋର୍ ପାଗଳା ମନ, ଭଜ ତାଲେ ହରି ନାମ। ଆରେ ମୋର୍ ପାଗଳା ମନ, ଭଜ ତାଲେ ହରି ନାମ। ଯାହା ହେଲାନ ହେଲାନ ରେ ବନି, ଆର୍ ଯାଉନ ଯିମା ନା ନାଇଁ କାଁ? ଏ ସତେ ଯିମା, ଆର୍ ଚାଲ୍ ଚାଲ୍ ଯିମା ନନି। ଆର୍ ଗଲେ ଯମୁନାକେ ଯିମା ପାନି ଲୋ, ଆର୍ ଚାଲ୍ ଚାଲ୍ ଯିମା ନନି। ସତେ ଯିମା ତ? ଆର୍ ଚାଲ୍ ଚାଲ୍ ଯିମା ନନି। ଏ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ନନି।